ଯଦି ତରବୁଜ କେ କାଟବାର ଅଛେ ବେଲେ କିଛି ଇ ଟାଇପ କରିକିନା କାଟ, ଯେନ୍ଟା କି ତମକେ ଧରି କରି ଖାଇବାକେ ସୁବିଧା ହେବା ଆରୁ ଦେଖବାକେ ବି ସୁନ୍ଦର ଲାଗବା। क्या बात है सर, क्या बात है सर। ଦେଖ, ଯଦି ତମର ରିମୋଟ ଥି ଗୁଟେ ଏକା ବ୍ୟାଟେରୀ ଅଛେ ଆରୁ ଗୁଟେ ନେଇ ନା ବେଲେ, ଇ ଯୁଗାଡ଼ କରିକିନା ଗୁଟେ ବ୍ୟାଟେରୀ ଥି ରିମୋଟ କେ ଚଲେଇ ପାରବ। କିଛି ଆଲୁମିନିୟମ ର ଫୋମ ନେବ ଆରୁ ଫୋମ କେ କାଟି ଦି କରି ରିମୋଟ ଥି ଇ ଭଲିଆ ଲଗେଇ ଦେବ। ଦେଖବ, ରିମୋଟ ଚାଲବା। सिस्टम पाड़ देंगे। ଘର କାମ କଲା ବେଲକେ ତ ଇଟ୍ ନେବାକେ ବହୁତ ଅସୁବିଧା ହେସି, ହେତିର୍ ଲାଗି କିଛି ଇ ଭଲିଆ ଯୁଗାଡ଼ ଟେ କର, ଯେନ୍ଟା କି ଇଟ୍ ନେବାକେ ବହୁତ ସୁବିଧା ହେବା ଆରୁ ଅଧିକା ଇଟ୍ ବି ଯିବା। मजा आया। ଦେଖ, ଇଟା ହଉଛେ ବିନା ଲାଇନ ବାଲା ପଙ୍ଖା। ଇଟାର ପଛାଡ଼େ ହ୍ୟାଣ୍ଡେଲ ଦିଆ ହେଇଛେ। ଗୁଟେ ଥର ହ୍ୟାଣ୍ଡେଲ ଘୁରେଇ ଦେବ ବେଲେ ଅଧା ଘଣ୍ଟା ପତେ ପବନ ଦେସି। ସ୍ପ୍ରିଙ୍ଗ ମେକାନିଜମ ନେ କାମ କରସି। ଆରୁ ପୁରନା ଯୁଗାଡ଼ ଏ। ଏବେ ଆରୁ ନେଇ ମିଲବାର ନା। ହେଲେ ଇଟା ବହୁତ କାମେ ଆଇସି। ଦେଖ, ଯଦି ସାଇକେଲ ଚଲାଲା ବେଲକେ ଚପଲ ସ୍ଲିପ ହେଇ ଯାଉଛେ ବଇଲେ, ଚପଲ କେ ଇ ଯୁଗାଡ଼ କରି ଦିଅ। ତାପରେ ଦେଖ, ଚପଲ ଆରୁ ନେଇ ସ୍ଲିପ ହୁଏ ନା। सुभान अल्लाह, क्या कारीगरी है! ଗୁଟେ ବେରିଂ କେ ଇ ଭଲିଆ ଦୁଇଟା ୱାସର ସାଙ୍ଗେ ଲଗେଇ ଦିଅ, ଆର୍ ଗୁଟେ ରଡ କେ ଏନ୍ତା କରି ମୁଡ଼ି କିନା ହୋଲ୍ଡିଂ କରି ଦିଅ। ଏବେ ଇଟା ଗୁଟେ ପୁଲି ବନିଯିବା, ଯେନ୍ ଠାନେ ଯେତେ ଓଜନ ଜିନିଷ ବି ଉଠେଇ ହେବା। ରାନ୍ଧି ସାରଲା ପରେ ଗ୍ୟାସ ଚୁଲା କେ ସଫା କରୁଛ ବେଲେ ଇ ଟ୍ରିକ୍ ୟୁଜ କର। ଚୁଲାର ବର୍ନର ନେ ଇ ଭଲିଆ ଦୁଇଟା ଗିନା କେ ଢାକି ଦିଅ। ଏନ୍ତା କରି ସଫା କରବ ବେଲେ ଆରୁ ବର୍ନର କେ ପାଏନ୍ ନେଇ ସମେ ନା। ଏବେ ତ ଖରା ଦିନ ହେଲା, ହେତିର୍ ଲାଗି ଲୋକ୍ ଛତ୍ ଉପରେ ଶୁଇବେ। ହେଲେ ଛତ୍ ଉପରେ ଶୁଇଲେ ମଶା ଚାପବେ। ହେତିର୍ ଲାଗି ମାର୍କେଟ ନ ଇ ଭଲିଆ ମଶାରୀ ଗୁଟେ ମିଲୁଛେ, ସେଟାକେ ଘିନି ଆନ। ଆରାମ ସେ ସେ ମଶାରୀ କେ ଫୋଲ୍ଡ କରି କିନା ଶୁଇ ପାରବ। No tension. Plastic ବୁତଲ କେ ତ ଆମେ ଫିକି ଦେସା, ହେଲେ ଦେଖ ଚାଇନାର ଲୋକ୍ ମନକେ ପ୍ଲାଷ୍ଟିକ ବୁତଲ କେ କେନ୍ତା ଯୁଗାଡ଼ କରିକିନା ବ୍ୟବହାର କରୁଛନ୍ ଯେ। ବୁତଲ ନେ ମାଏଟ୍ ଭର୍ ଦି କରି ଫୁଲ ଗଛ ଜଗେଇ ଦଉଛନ୍। ଯଦି ତମେ ଗୁଟେ ବ୍ୟାଟେରୀ ଘିନି ଆନଲ ଆରୁ ଘଣ୍ଟା ନ ନେଇ ଲାଗଲା, ଛୋଟ ହେଲା ବେଲେ, ଷ୍ଟିଲ ର ବାସନ ମଞ୍ଜା ସ୍ପ୍ରିଙ୍ଗ କେ ଟିକେ କାଟି ଦି କରି ବ୍ୟାଟେରୀ ସାଙ୍ଗେ ଲଗେଇ ଦିଅ। ଦେଖବ, ଘଣ୍ଟା ଆରାମ ସେ ଚାଲବା। ବ୍ୟାଟେରୀ ଚେଞ୍ଜ କରବାର ଜରୁରତ।